ହେଲୋ, ଜୁହାର ଫ୍ରେଣ୍ଡସ୍ ମାନେ, କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଜ୍ ହଉଛେ ସାବିତ୍ରୀ ବ୍ରତ, ତ ମନ୍ଦିର୍ ଯାଇକିରି ପୂଜା ପାଠ ସରେଇ ଦେଲୁନ ଆଉ ଘରକେ ଆସ୍ନୁ ଖନ୍ ବରଗଛକେ ଯିମୁ। ଦେଖ ମୋର୍ ମେହେନ୍ଦିଟା କେନ୍ତା ଦେଖାଯାଉଛେ। ମୁଇଁ ଏନ୍ତା ମେହେନ୍ଦି ମାଖିଛେଁ ରାତି ଆଉ ଚୁଡ଼ି ବି ପିନ୍ଧିଛେଁ। ଆଉ ମୋର୍ ନାକେ ବ୍ଲାଉଜଟା ନି ହଉଥିଲା ବେଲେ ଏ ଶାଢ଼ୀଟା ପିନ୍ଧଲି। ତ ମୋର୍ ଲୁକ୍ ଦେଖ, ମୁଇଁ କେନ୍ତା ଦେଖାଯାଉଛେଁ, ଆପଣମାନେ କମେଣ୍ଟ କରିକିରି ଯେନ୍ତା ବି ବତାବ। ଆଉ ଭିଡିଓଟା ଲାଷ୍ଟ ଯାକର୍ ଦେଖବ। ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ତ ଏଟା ଦେଖୁନ୍, ଆମେ ଏଖେନ୍ ବରଗଛକେ ବାହାରଲୁ। ଏଟା ଏଖେନ୍ ବାହାରମୁ, ଏଟା ଗରୁଟା ଧରିଦେଲି। ଆଉ ଏଟା ସବୁ ସାରା ଜାମ୍ ବରଗଛକେ ଯାଉଛୁଁ ସୂତା ବାନ୍ଧି କାଜେ। ଯେନ୍ ଆମେ ମନ୍ଦିର୍ ଯିସୁଁ କିନି, ହେନେ ବରଗଛ ନି ନା ବେଲେ ପୂଜା ଖାଲି କରସୁଁ, ଆଇସୁଁ ଆଉ ଏନେ ଯିସୁଁ। ଇଟା ଏଖେନ୍ ବାହାରି ଗଲୁଁ, ଦେଖୁନ୍ ସାରା ଜାମ୍ ଧରିକିନା ବରଗଛକେ କଥା ଲାଗତେ ଲାଗତେ। ଏଟା ସୀମା ଲଗେଇଥିଲା ଗୋ, ମୁଇଁ ଫେର୍ ସଫାରୁ ସଫା ନାଇଁ ଥିସି ହେ, ଏନ୍ତା ଉଣ୍ଡି ଯିସି ବେଲେ କାକି କହେ ଆଉ ଦେଖେ, ଫେର୍ ଆଉ କାକି କହେ ବେଲେ ଆଉ ଦେଖେ, ଝୁପୁଥିସି ଖାଲି। ଏଦି ଟିକେ ଦେଖ, ତାପରେ ପାନିଟାକେ ଦେଖ। ପୁରା। ମୋର୍ ମଉସୀ ତ ଜେଣ୍ଟ ଦିଶୁଛେ, ଦେଖ ଟିକେ। ଏଟା ହଉଛି ମୋର୍ ମଉସୀ, ମୋର୍ ଶାଶୁର ବହେନ୍। ଏ ମଉସୀ, ହାଲତ ପଞ୍ଚର ଆଜି। ଦେଖ, ମୋର୍ ମଉସୀର ହାୱା ବାହାରୁଛେ ପୁରେ। କେନ୍ ଆଣୁଛେ? କେନ୍ ଆଣୁଛେ? ଏ ଆଣୁ। ଏଇ। ମୁଁ ଆଣୁ। ମୁଁ ଆଣୁ, ଆଣୁ। ଏ ସରପଞ୍ଚ କାହିଁ ଗଲା ରେ, ଏଖେନ୍ ଯାକର ନି ଆସେ। ଏ ଦେ ମୋର୍ ଗଡୁ ନେଇ ଯା, ହେପିର ମା। କାଇଁ ଯେ ନିଜର ଗଡୁ ଧରିଛ, ନିଜେ ଚାଲ। ଆସବା ରେ, ମକେ ଟିକେ ଇଏ କରୁଛେ ନା ହେପିର ମା। ଜୁଡ଼ିଆ। ତୋକେ ଲାଜ ନିହି ରେ, ଆଦେ କେତେ ସଫା କରିଛୁଁ ଦେଖ। ଏଟା ଆଦେ ବିଅର ଅଛନ୍, ଦିଅର ଅଛନ୍, ସଭିଏ ଅଛନ୍ ଏନେ। ଆବେ ଭିଡିଓ ବନଉଛୁ ହୋ। ଦା ଲାଇନରେ କାହାକେ ରଖବି? ଟିକେ ତୋର କାଟିକିରି ତୋର ଶ୍ୱଶୁରକେ ଟିକେ କଲ୍ କର। ଯାହା ଯିଏ ରହିବାର କଥା ତ ଶୁଇଛେ ଲାଇନରେ। ନା ଗୋଟା କାଲି ସଫା କଲୁ। 12:30, 12ରେ 1 ବାଜେ। ଏନ୍ତା ଆଇନା ମା ବର୍ଦନ ବାଲକା ସାଙ୍ଗେ ନଲ୍ ହାଲଗା ନେଇ। ଛୋଟରୁ ବଡ଼। ଛୋଟରୁ ବଡ଼। ହେପିର ମା ଏଖେନ୍ ସିନ୍ଦୁର ଲଗଉଛନ୍। ଦିଦି। ପହିଲା ବର୍ଷ ଯେ ଆମରଟା ଏନ୍ତା ଗୋଟେ କିଏ ଲଗାସନ୍ ବିହାରୀ ମାନେ ପରେ ଛଟ୍ ପୂଜା କର ଲଗାଇ। ଏଇଟା ନା। ବହଲି ଯାଉଛେ। ଟିକେ ଟିକେ ତ ସୋ ଯେନ୍ତା ନେବ ଟିକଲି ଲେଖେ। ଆଉ କାଁ? ଦିଅ, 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 ଦିଅ। ଆଜ୍ ସିନ୍ଦୁର ଗୁର୍ଦେ ଲଗାବାର କଥା ନା ଗୋ। ଟିକେ ଖାଲି ଚଣେ। ଜୁହାର। ବରା। Hi guys. ଦିଅ ମକେ। ଫୁଟୋ ଖାଲୋ, କେନ୍ ମାସେ? ଆମେ ଛୁଇଁବୁ। ଦୁଧ ନା ହୋ, ପୁତ ଫଲାବ। ତମକେ ଫଲାବ। गले मिलो, गले मिलो। ମକେ ଖାଲି ଲଗା ଲଗୁ। ତାପରେ କା ଏଟା ଭେଟ୍ ଘାଟ୍ ହେଲୁଁ, ସିନ୍ଦୁର ଲଗା ଲଗା ହେଲୁଁ, ଆଉ ଏଟା ଘରକେ ଆସ୍ଲୁଁ। ଘରକେ ଆସ୍ଲା ବାଦେ କିଛି ବି ଭିଡିଓ ନି ବନେ, ଭୋକ୍ ତ ଭୋକ୍ ଧୁମ୍ ଲାଗୁଥିଲା। ତାର୍ ବାପା ହେ ଯାକର୍ କେ ଶୁଇଥିଲେ, ନି ବି ଉଠି, ଆସିକିରି ଉଠାଲି, ଫେର୍ ଗାଧଲେ, ବୁଡ଼ଲେ, ଆଉ ଭଲ୍ କିନା ପିନ୍ଧଲେ, ଉଡ଼ଲେ ଆଉ ଆସ୍ଲେ ଆଉ ପଛେ ତାଙ୍କେ ଗୋଡ଼ ଧୁଇଲି, ଆଉ ପଛେ ପାଏନ୍ ପୁନା ପିଇଲି ଆଉ ଟିକେ ହାୱା ଖାଇସି କହେଲି ଆଉ ବସିଦେଲି। ଆଉ ମତେ ଭଲ୍ ବି ନି ଲାଗୁଥିଲା ନା, ବେଲେ କାଁ କରବ, ଉପାସ୍ ତ ଥିବ, ଏଦି ଛୁଆ ଗୁରସ୍ ପିଇବା ବେଲେ ନିଜେ ବି ନି ଲେଡ଼କି ଯିବ ହେ, କମଜୋରି ଲାଗୁଥିଲା। ବେଲେ ଆଉ କିଛି ଭିଡିଓ ଫିଡିଓ ନି ବନେଇ, ଆସିକିରି ଚୁପଚାପ୍ ଶୁଇଦେଲି। ତ ଆଜିର ଭିଡିଓ ଏତ୍କି ନ। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଠିକ୍ ଅଛେ, ତାହେଲେ ନେକ୍ସଟ ଭିଡିଓରେ ଭେଟ୍ ପଡ଼ମା।